ହେନ୍ତା କେଁ, ରେଷ୍ଟୁରାଣ୍ଟକେ ଯାଇକରି କେବେ ପନିର ପସେନ୍ଦା ଟ୍ରାଏ ନେଇ କରି? ଯଦି ନେଇ କରି ତ ଆସୁନ୍ ବନାମା। ହେନ୍ତା ବି ଆପଣମାନଙ୍କର ଫରମାଇଶ ଥିଲା ପନିରର ଗୋଟେ ନୂଆ ରେସିପି। ଏ ଦେ ପନିରକେ ମଝିନେ ଚିର୍ ଦେଲା ପରେ ବାକିକେ ଉପର ଲେଖା ଇନଗ୍ରିଡିଏଣ୍ଟସ୍ ଦେଇକରି ଭଲ୍ କରି ଚିଟକି ଦେଲା ପରେ, ଯେନ୍ ଚିର୍ ଦେଇଛୁଁ ପନିରର ମଝିନେ ବଢ଼ିଆ କରି ପୁର ଭରି ଦେମା, ଯେମିତି ସବୁ କୁନାନେ ମସଲା ଭରି ହେଇଥିବା। ତାପରେ ଗୋଟେ କଢ଼େଇନେ ତେଲ ଗରମ କଲା ପରେ ପନିର ଦେଇକରି ଟିକେ ଟିକେ ଭାଜି ଦେମା। ଆପଣକେ ଯଦି ପସନ୍ଦ ତ ଆପଣ ଆର୍ ଟିକେ ଲାଲ କରି ଭାଜି ପାରବେ। ଆଉ ଟିକେ ତେଲ ଗରମ କରିକିନା ଗୋଟା ମସଲା, ଲେସୁନ, ଅଦା, ପିଆଜ ଦେଇକରି ଭଲସେ ଭାଜଲା ପରେ ପାତଲ ଘଣ୍ଟା, କାଜୁ ଟିକେ ଦେଇକରି ନୁନ୍, ମିର୍ଚା, ହଳଦୀ ସାଙ୍ଗେ ବଢ଼ିଆ କରି ଢାକି ଢାକି କରି ସିଝେଇ ନେଲି। ଯେମିତି ସବୁ ସିଝିଗଲା, ତାକେ ଗ୍ରାଇଣ୍ଡରନେ ପେଷ୍ଟ ବନେଇ କରି ସାଇଡ଼୍ନେ ରଖିଦେଲି। ପରେ ଗୋଟେ କଢ଼େଇନେ ତେଲ ଗରମ କରିକିନା ଜିରା, ମିର୍ଚା ଫୁଟାଲା ପରେ ବନାଲା ପେଷ୍ଟ ସବୁକେ ଦେଇକରି ନୁନ୍, ମିର୍ଚା, ହଳଦୀ, ଜିରା, ଧନିଆ ପାଉଡ଼ର ଦେଇକରି ବଢ଼ିଆ କରି ତେଲ ଛାଡ଼ଲା ତ କଷି ନେଲି। ଯେମିତି କଷି ହେଇଗଲା, ସେଥିନେ ଆଉ ଟିକେ ପ୍ୟାନ୍ ଦେଇକରି ଆଉ ଟିକେ ଢାକି କରି କଷି ନେଲି। ତାରପରେ ଉପରେ ଫ୍ରେଶ୍ କ୍ରିମ୍ ଦେଲା ପରେ ପନିର ସବୁକେ ସୁନ୍ଦର କରି ସଜେଇ ଦେଲି ଆଉ ଧନିଆ ପତର ଦେଲା ପରେ ଆମର ରେଡ଼ି ହେଇଗଲା ପନିର ପସେନ୍ଦା। ଥରେ ଟ୍ରାଏ କରନ୍, ସତେ ଭଲ୍ ଲାଗ୍ସି।